ଜୁହାର, ଆଉ ଇଟା ମୋର୍ ଲାଇଫଷ୍ଟାଇଲ୍ ଚ୍ୟାନେଲ୍‌କେ ଆପଣମାନକେ ସ୍ୱାଗତ। ଆର୍ ଆସୁନ୍ ମୋର୍ ଲାଇଫଷ୍ଟାଇଲ୍ ଚ୍ୟାନେଲ୍‌କେ ଦେଖବେ। ଆର୍ ମୁଇଁ ଆଜି କାଁ କରୁଛେଁ ଯେ, ଆର୍ ଇଟା ମୁଇଁ ଚିପି ଚୁପା କରି କ୍ରିମ୍‌କେ ବାହାର କରୁଛେଁ। ଗାଧେଇ ଗୁଧା ଆସ୍ଲି ଆର୍ କ୍ରିମ୍ ପାଉଡର୍ ଟିକେ ମାଖି କରି ଟିକେ ରେଡି ଫେଡି ହେମି ବୋଲି ଭାବଲି ଆର୍ ରେଡି ହଉଛେଁ। ଆର୍ ମୁଇଁ ଇଟା ଘରେ ଟିକେ ଅଛେଁ ବୋଇଲେ ମୁଇଁ ଭିଡିଓ ଫିଡିଓ ଟିକେ ବହୁତ ବନଉଛେଁ। ତାର୍ପରେ ଇଟା ମୁଇଁ କ୍ରିମ୍ ଟିକେ ବାହାର ବୁହାର କରମି, ମାଖମି, ତାର୍ପରେ ମୁଇଁ ଯିମି କିଚେନ୍‌କେ ଆଉ ମୁଇଁ ଚାହା ପାନି ଟିକେ ବନାମି ଆର୍ ପିଇମି। ଆଜିର ନାସ୍ତା ନାଇଁ ବନେଇନ, କାଏଁଥିଲାଗି ମୋର୍ ସାନ୍ ଛୁଆର୍ ଲାଗି ଆନିଥିଲି ଇଡଲି। ଆଉ ବଡ଼୍ ଛୁଆ ସ୍କୁଲ୍ ଯାଇଛେ, ଆର୍ ଆଜି ତାକର୍ ସ୍କୁଲ୍‌କେ ଆଉଛନ୍, ମନ୍ତ୍ରୀ ଆଉଛନ୍, ସେଥିର୍ଲାଗି ବୋଲିକରି ସେ ଯାଇଛେ। ଆଉ ତାର୍ପରେ ମୁଇଁ ମୋର୍ ଛୁଆକେ ନେଇଯିମି। ଆଉ ସେନୁ ବହୁତ ପୁରା ଟ୍ରାଫିକ୍ ଜାମ୍ ହେଇଥିଲେ, ପୋଲିସ୍ ଫୋର୍ସ ମାନେ ଥିଲେ, ଆଉ ସେନୁ ବି ଟିକେ ବାଗି ମୁଇଁ ଭିଡିଓ ବନେଇଛେଁ, ଆପଣମାନକେ ଦେଖାମି। ଆର୍ ଦେଖୁନ୍ ମୋର୍ ଭିଡିଓ, ଭଲ୍ ଯଦି ଲାଗ୍ବା ବୋଇଲେ ଲାଇକ୍, ସେୟାର, କମେଣ୍ଟ କରବେ, ସବସ୍କ୍ରାଇବ୍ କରବେ ମୋର୍ ଲାଇଫଷ୍ଟାଇଲ୍ ଚ୍ୟାନେଲ୍‌କେ। ଆର୍ ଦେଖୁନ୍, ଇଟା ପାଉଡର୍ ଟିକେ ତାର୍ ଉପରେ ମାଖିଦେଲି। ଆଉ କ୍ରିମ୍ ମାଖିକରି ପାଉଡର୍ ଟିକେ ମାଖିଲେ ଭଲ୍ ଲାଗ୍ସି, କାଏଁଥିର୍ଲାଗି ଯେନ୍ ଅଏଲି ଅଏଲି ଥିସି ସେଟା ପୁରା ଦବି ଯାଏସି। ଆର୍ ଦେଖୁନ୍, ଆଜି ତ ମୁଇଁ ସିନ୍ଦୁର୍ ନାଇଁ ମାଖେ, ଆଉ କାଏଁଥିର୍ଲାଗି ନାଇଁ ମାଖେ ତ ଜାନିଥିବେ, ଲେଡ଼ିସ୍ ମାନେ ଯଦି ଜାନିଥିବେ ବେଲେ ତ କହେବେ ମତେ କମେଣ୍ଟ କରି କରି, କାଏଁଥିର୍ଲାଗି ନାଇଁ ମାଖେ ଯେ। ଛୁଟି ଅଛେ ସେଥିର୍ଲାଗି ବୋଲି ମୋର୍ ସିନ୍ଦୁର୍ ନାଇଁ ମାଖେ। ଆଉ ତାର୍ପରେ ମୁଇଁ ମାଖମି ଇହାଦେ ଲିପଷ୍ଟିକ୍ କଜଲ୍ ଟିକେ ମାଖିଦେମି। ଆଉ ଲିପଷ୍ଟିକ୍ କଜଲ୍ ଟିକେ ମାଖଲେ ଭଲ୍ ଦିସ୍ବା, ସିନ୍ଦୁର୍ ନାଇଁ ଲଗାବା ବୋଲିକରି ସିନ୍ଦୁର୍ ତ ନାଇଁ ଲଗାଏ। ଆର୍ ଇଟା ମାଖଲି ମୁଇଁ ଯେନ୍ ଲିପ୍ ବାମ୍‌ର ଲିପଷ୍ଟିକ୍, ଆଉ ସେଟା ମୁଇଁ ହାଲକା ହାଲକା ଲଗଉଛେଁ, ବେଶୀ ପୁରା ଗାଢ଼ା କରି ନାଇଁ ଲଗେଁ ମୁଇଁ। ଆର୍ ମତେ ଗାଢ଼ା କରି ଲଗାଲେ ଭଲ୍ ନାଇଁ ଲାଗେ, ସେଥିର୍ଲାଗି ବୋଲିକରି ଦେଖୁନ୍ ମୁଇଁ ଏଟା ଟିକେ ଟିକେ ଲଗେଇଦେଲି। ତାର୍ପରେ କେନ୍ତା ଦିଶୁଛେଁ ଯେ କହେବେ ମତେ। ଆଉ ତାର୍ପରେ ଇହାଦେ କଜଲ୍ ଟିକେ ବାହାର କଲି, କଜଲ୍ ଟିକେ ବି ମାଖିଦେମି ଆଖିଥି। ଆଉ କାଏଁଥିର୍ଲାଗି ବୋଇଲେ ମୁଇଁ ମାଖସି ଆଖିଥି କଜଲ୍ ବେଶୀ କରି। କଜଲ୍ ମାଖଲେ କାଏଁ ହେଲା, ଆଁଖ୍ ସଫା ହେସି, ଆଉ ଯେନ୍ ମଇଲା ମଇଲି ଢୁକିଥିସି ସେଟା ବାହାରି କରି ପଲାସି। ଆର୍ ମୁଇଁ ତ ସବୁବେଲେ ବାହାରକେ ଯାଏସି ଗାଡ଼ି ଘୋଡ଼ା ଚଲେଇ କରି, ହେଥିର୍ଲାଗି ବୋଲିକରି ମୁଇଁ କଜଲ୍ ଟିକେ ମାଖସି। ଆର୍ ଦେଖୁନ୍, ଇହାଦେ ମୁଇଁ ରାପି ହଉଛେଁ ବାଲ୍, ବାଲ୍ ଛିତ୍ରି ଫିତ୍ରି ହେଇଛେ। ଆଉ ଇଟା ମୁଇଁ ଏତ୍କି ରେଡି ଫେଡି କାଏଁଥିର୍ଲାଗି ହଉଛେଁ, ମୋର୍ ଛୁଆକେ ଆନି ଯିବାର୍ ଲାଗି। ଆର୍ ମୁଇଁ ଘରେ ଥିଲେ ତ ପୁରା ହେନ୍ତି ଛିତ୍ରି ଫିତ୍ରି କରି ରହିଛେଁ, ଆର୍ ମୁଇଁ ଏତ୍କି ରେଡି ନାଇଁ ହୁଏ। ଦେଖୁନ୍, ଇହାଦେ ପୁରା ବାଲ୍ ଭଲ୍ କରି ମୁଇଁ ରାପି ହଉଛେଁ। ଆଉ କେନ୍ତା ଲାଗୁଛେ ଯେ ମତେ କହେବେ କମେଣ୍ଟ ମାଧ୍ୟମରେ। ଆର୍ ଦେଖୁନ୍, ଇଟା ମୋର୍ ମିରର୍, ମିରର୍‌କେ ମୁଇଁ ନାଇଁ ଦେଖାବା, ହେନ୍ତା ଟିକେ ଟିକେ ଦିଶୁଛେ, ଫଟା ଟୁଟା ମିରର୍‌ଟେ ଅଛେ, ଆର୍ ମୋର୍ ପାଖେ ଭଲ୍ ମିରର୍ ନାଇଁନ। ଆଉ ତାର୍ପରେ ଇଟା ମୁଇଁ ରାପି ରୁପା ହଉଛେଁ ଭଲ୍ କରି, ଆର୍ ଜଁଟ୍ ହେଇଯାଇଛେ ମୋର୍ ବାଲ୍। ମୁଇଁ କାଏଲ୍ ନି ରାପି ହେଇ ବାଲ୍, ହେଥିର୍ଲାଗି ବୋଲିକରି ଜଁଟ୍ ହେଇଗଲା। ଆଉ ମୁଡ଼୍ ଦରଦ୍ ଦଉଥିଲା ରାତି ବହୁତ୍‌ଟେ ମତେ, କାଁ ହେଲା ଗୁଟେ ସାଇଡ୍‌କେ ବହୁତ୍ ଦରଦ୍ ଦଉଥିଲା, ସେଥିର୍ଲାଗି ବୋଲିକରି ମୁଇଁ ସକାଲୁ ରାପି ନି ହେଇପାରିଲି ବାଲ୍। ଇହାଦେ ତକ୍ ବି ଦରଦ୍ ହଉଛେ ଟିକେ ଟିକେ। ଆର୍ କାଁ କରି ଦରଦ୍ ଦେସି ସକାଲୁ ସକାଲୁ ମତେ ଗୁଟେ ସାଇଡ୍‌କେ, ଡେବ୍ରି ଫାଲ୍‌କେ ମୋର୍ ଦୁଖ୍ସି ମୁଡ଼୍, କାଁ ହେଲା ଯେ। ଆପଣମାନେ ଯଦି ଜାନିଥିବେ ବେଲେ ମତେ କହେବେ କମେଣ୍ଟ କରି କରି। ଆଉ କାଏଁ ମେଡିସିନ୍ ଖାଇଲେ ଛାଡ଼ବା ଯେ, ଇଟା ହେଇଗଲାନ ବହୁତ୍ ଦିନ୍ ମୋର୍। ଆଉ ସେଥିର୍ଲାଗି ବୋଲିକରି ଗୁଟେ ସାଇଡ୍‌ର ଆଖିର୍ ପାଏନ୍ ବି ବାହାରିସି, ସେଥିର୍ଲାଗି ମୁଇଁ ଚଷମା ବି ଲାଗଲାନ, ଚଷମା ଲଗାସି। ଆଉ ଡକ୍ଟର କହେଲା କି ନି ଯେ ତମର୍ ଇ ଡେବ୍ରି ସାଇଡ୍‌ର ଆଖି ଗୁଟେ ଖରାପ୍ ହେଇଯାଇଛେ। କୁରି କୁରା ହେଇସାରଲି, ତାର୍ପରେ ମୁଇଁ ଟିକେ ବାଲ୍‌କେ ଟିକେ ସଜଉଛେଁ। ଆଉ ଟିକେ ପତଲା ହେଇଯାଇଛେ ମୋର୍ ବାଲ୍। ଆର୍ ଦେଖୁନ୍ ମୋର୍ ବାଲ୍ କେତେ ଝଡ଼ି ଯାଉଛେ, ବହୁତ୍‌ଟେ ବାଲ୍ ଝଡୁଛେ ଆମର୍ ତିନ୍ ଜଣଙ୍କର୍‌ଟା। ମୋର୍ ଦୁଇ ଝି'ର ଆର୍ ମୋର୍ ବି ବାଲ୍ ଝଡୁଛେ। ଆର୍ କାଣା ଲଗାଲେ ଇଟା କମ୍‌ବା ବାଲ୍ ଝଡ଼ବାଟା? ବହୁତ୍ ବାଲ୍ ଝଡୁଛେ ପୁରା ବହୁତ୍‌ଟେ। ମୋର୍‌ଟା ତ ଝଡୁଛେ ଚଲବା, ମୋର୍ ଛୁଆମାନଙ୍କର୍‌ଟା ଝଡ଼ି ଯାଉଛେ। ଆର୍ କାଏଁ ଉଷୋ ଲଗାଲେ ବେଲେ ବାଲ୍ ଝଡ଼ବାଟେ କମ୍‌ବା ଯେ ମତେ କମେଣ୍ଟ କରିକି ଟିକେ ଜଣାବେ ଆପଣମାନେ। ଆର୍ ଦେଖୁନ୍, ଇହାଦେ ରେଡି ଫେଡି ତ ହେଇଗଲିନ। ଆଉ କେନ୍ତା ଦିଶୁଛେ ମୁଇଁ ଗେଟଅପ୍‌ରେ ଦେଖୁନ୍ ଟିକେ, କ୍ରିମ୍ ପାଉଡର୍‌ରେ। ଆଉ ଇହାଦେ ଖାଇମି ଇଟା ମେଡିସିନ୍, ଇଟା ଏସିଡ୍‌ର ମେଡିସିନ୍ ମୁଇଁ ସକାଲୁ ଖାଏସି ଖାଲି ପେଟେ। ଆର୍ ମତେ ଏସିଡ୍ ଧୁମ୍ ହେସି, ବହୁତ୍ ଏସିଡ୍ ହେସି। ଆଉ ପେଟ୍ ବହୁତ୍ ଚିଆଁସି। ଆର୍ ରାତି ମୋର୍ ମୁଡ଼୍ ବି ଚିଉଁଥିଲା, ଆଉ ପେଟ୍ ବି ଚିଉଁଥିଲା। ଗୁଟେ ସାଇଡ୍‌କେ ତ ମୋର୍ ମୁଡ଼୍ ଚିଉଁଛେ ବୋଲି ମୁଇଁ ଆପଣମାନକେ କହେଲିନ। ଆଉ ଦେଖୁନ୍ ଇଟା, ଇହାଦେ ଟାବଲେଟ୍ ଖାଇଦେଲି, ତାର୍ପରେ ମୁଇଁ ପାଏନ୍ ପିଇମି। ଇଟା ସକାଲେ 10 ବଜାର ଭିଡିଓ। ଆଉ ମୁଇଁ ଠିଆ ହେଇକରି ପାଏନ୍ ପିଇ ଦଉଛେନ, ଗ୍ଲାସ୍ ଥି ପିଇବାର୍ କଥା ଆକ୍ଚୁଆଲି, ଠିଆ ହେଇକରି ନାଇଁ ପିଅନ୍। ଆର୍ ଦେଖୁନ୍, ଇଟା ଚାଲଲି ଇହାଦେ କିଚେନ୍‌କେ। ଏଟା ଛାଡ଼ିଦେବ। ଦେଖୁନ୍, ଇଟା ସ୍କୁଲ୍‌କେ ଆଜି ଅଛେ।